ହଏ ବୋ ଭେନେଇ, କାଲି ଲକ୍ଷ୍ମଣ ଭଗବାନ କେନ୍ ପଟୁ ଡ୍ୟାନ୍ସ ମାରବା ଲାଗି ଲୁକିକରି ପଲେଇ ଆସଲେ ବୋ, ମୁଇଁ ଦେଖି ନାଇଁ ପାରଲି ଯେ। ହେଟା ସ୍ୱର୍ଗରୁ ଆସିଥିବେ ହୋ। ଲକ୍ଷ୍ମଣ ନୁହେଁ ବୋ କଣା ମାନେ, ହେଟା ଲୁକଟେ ବାହାରିଥିଲା। ତୁ ନାଇଁ ବଲବୁ ଆଜି ଆମେ। ହେ ପ୍ରଭୁ, ରକ୍ଷା କର, ମୋର ଆଁଖି ଝିଲମିଲେଇ ଗଲାନ ରେ ବୁଆ। ମତେ ତ ଇହାଦେ ବି ଦେଖଲା ଦେଖଲା ଲାଗୁଛେ ବୋ ମାଇକି। ଭୁଲ ହେଇନିସ୍ତା ବୋ। ଯେ ହଏ ବୋ, ଏମାନେ ତ ଭଲସେ ମନୁଷ ଟିକେ ହେଇ ନାଇଁ ପାରବାର୍, ଭଗବାନ ହେଇକରି କେନ୍ତା ଡ୍ୟାନ୍ସ ମାରି ପକଉଛନ୍। ଇଟା ଫୁଲ ହିନିସ୍ତା ନୁହେଁ ରେ ବୁଠି, ଇଟା ପୁରା ଘୋର ହିନିସ୍ତା, ବୁଝଲୁ? କାଣା କହେମି, ଭାଷା ନାଇଁ। ବୁଆ ଗୋ, ଗାଡ଼ସୁ ଏମାନକେ ଥାନା ପୁଲିସ ହେବାର କଥା ମାଇକି। ଟିକେ ଦେଖ ତ। ତୁ ନାଇଁ ବଲବୁ ଆଜି ଆମେ ଛୁକେ। ଦେଖଲ କାଁ ହୋ ଦାସେ? ଓହୋ ରେ ଭଗବାନ, ମୁଇଁ ଆର୍ କାଣା କହେମି ଦାସେ? ମୋର୍ ଟୁଣୁ ଆର୍ ଧୁକା ନାଇଁ ବାହାରବାର୍ କିଛି କହେବାକେ। ମୁଇଁ ଯାଏସିଁ ବୋ, ଥାନାକେ ଯିମି ଦଦା। ହଏ ରେ, ଯିବୁ ନେ କାଁ, ରହ ତ ଅଟକୁ ଟିକେ। ଥାନାକେ ଗଲେ କିଛି କାମ ନାଇଁ ବାଟେ, ତାକୁ ଖାଲି ଗାଲି ଦେବାର କଥା। ଆଜିର ମୁଖ୍ୟ ସମାଚାର, ଦୁର୍ଗା ପୂଜା ଅପରା ଦେଖା ଉପଲକ୍ଷେ ଆଜି ଡୁପ୍ଲିକେଟ ଲକ୍ଷ୍ମଣ ଭଗବାନ ଦେଖା ଦେଇଥିଲେ। ସତ କଥା ଏଇଟା ଯେ ପ୍ରକୃତରେ ଲକ୍ଷ୍ମଣ ଭଗବାନ ଆସି ନାଇଥିଲେ। ତାଙ୍କର ଅପେରା ପାର୍ଟି ଭିତରୁ ଗୁଟେ ଅସାମାଜିକ ମନୁଷ୍ୟ ତାଙ୍କର ଗେଟଅପ୍ ନେଇକରି ବାହାରିଥିଲେ ଲକ୍ଷ୍ମଣ। ବାହାରବାରଟା ବାହାରଲେ ଭଲ କଲେ, କିନ୍ତୁ ଟୁକେଲ ମାନଙ୍କର ସାଙ୍ଗେ ସମ୍ବଲପୁରୀ ଡ୍ୟାନ୍ସ ନାଚିକରି ଆମର ସଂସ୍କୃତିକେ ଅପମାନ କରିଛନ୍ ବୋଲି ପବ୍ଲିକ ମାନେ କହୁଛନ୍, ଆର୍ ମୁଇଁ ବି କହୁଛେଁ। କଳା ସମାଜ ହିନ୍ଦୁ ଧର୍ମକୁ ବହୁତ ଆଘାତ ଦେଇଛି। ହଏ ହୋ ସାର୍, ଆଜ୍ଞା, ମହାଜନ ମାନେ, ଅପେରା ନାଟ କଲ, ଭଲ କଲ, ହେଲେ ଆମର ଭଗବାନଙ୍କର ଗେଟଅପ୍ ଥି ସମ୍ବଲପୁରୀ ଡ୍ୟାନ୍ସ ମାରଲ ଯେ କାଇଁ ଲାଭଟା ପାଇଲ? ଲାଜ ବି ଟିକେ ନାଇଁ ଲାଗଲା ତମକୁ? ଗୁଟେ କଥା କାନ ଖୋଲିକରି ଶୁନ, ଆର୍ ଯଦି କେଭେ ଆମର ଭଗବାନକେ ଏନ୍ତା ଅପମାନ କଲ, ସବୁ ୟୁଟ୍ୟୁବ ଚ୍ୟାନେଲ ବାଲେ ମିଶିକରି ଏନ୍ତା ରୋଷ୍ଟ କରବେ ଯେ ପଛାଡ଼େ ଲକା ଲାଗଲା ଲେଖେନ୍ ହୁ ହୁ ଜଲାବା। ହେତ୍କି ବେଲେକେ ଖରାପ ନାଇଁ ଭାବବ ଭାଇ। ତମର କଥାଟା ମୋର ମନକୁ ପାଇଲା ହୋ। ଅପେରା କରବ ବେଲେ ଭଲସେ କର, ନାହେଲେ କେନ୍ତା ନାଇଁ କର ଥାଉ। ଓଏ, କାଣା କଲି ଯେ? ବୁଆ, କାଣା ନାଇଁ କରୁଛ ତମେ? ଖଟେ ଯେନ୍ ପ୍ରକାର ହଗୁଛ, ମନ୍ଦିର ବାଗର ପୁରା ମହକି ଯାଉଛି। ଏ ବୁଆ, ଥରେ ତ, ସବୁଦିନ ତ ହଗୁଛ, ଆର୍ କହିଲେ ଥରେ ନ ବୋଲୁଛ। ଏ ଦଦା, ତାକୁ ତାକର ଘରକେ ବଟେଇ ଦେବ, ଅଯଥା ରଖିଛୁ ଯେ ଘରେ। ଭାଙ୍ଗ ଖାଇକରି କହୁଛେ, ଆଜି ଠାନୁ ବୁଢ଼ାକେ ରଖି ନାଇଁ ଦିଆ। ଭଲ ହେଇଛେ ଗୋ ବୁଆ ତୋତେ। ଆର୍ କେଭେ ଖଟେ ନାଇଁ ହଗେ ରେ ମା। ତୁଇ ଭାଗ ତ ଆମର ଘରୁ। ମତେ ଛାଡ଼ି ଦେ ରେ ମା, ବୁଢ଼ା ଲୋକଟା ବେଶୀ ଦୂର ହଗି ଯାଇ ନାଇଁ ପାରବା। ଆର୍ କେଭେ ଖଟେ ନାଇଁ ହଗେ। ତୁଇ ଭତ୍ତା ପାଇଲେ କରି 5 କିଲୋମିଟର ଚାଲି କରି ଯାଉଛୁ ଆର୍ ଭତ୍ତା ଆନୁଛୁ, ଆର୍ ଖଣ୍ଡେ ଦୂର ହଗି ଯାଇ ନାଇଁ ପାରବାର୍। ଦେଖୁଛୁ କି ନି ମୋର କେଡ଼େ ବଡ଼ 1.5 କେଜିଆ ଶକ୍ତିଶାଳୀ ଡେନା, ଗୁଟେ ବିଧା ମାରବି ଯେ ଆର୍ ଭତ୍ତା ବି ନାଇଁ ନେଇ ଯାଇ ପାରୁ। ତୁଇ ପଲା ତ ଆମର ଘରୁ। ଆରେ ନାଇଁ ହଗେ ରେ ମା, ଏ ମା, ଯେ ପିଲାକେ କହ ତ ବଏଲର ପଟେ ଆନବେ ଖାଏମା। ଆର୍ ଘା ବଏଲର ଖାଇକରି ହଗବାର ବୁଦ୍ଧି କରୁଛୁ, ଆଜି ତୋର ଜୀବନ ନେମି ଗୋ ବୁଆ। ହଏ ରେ, କାଏଁ ନା କରୁଛୁ, ଇଟା ବୁଢ଼ା ମରି ମୁରା ଯିବା ରେ। ଭଲ ହେବା, ମୋର ବୁଆ ମଲେ ଫାବି ଯିବ, ତମର ଘରେ ଦୁଆରେ ହଗି ପକଉଛେ। ମୋର ବୁଆକେ ତ ଦେଖି ନାଇଁ ସହେବାର, ମଲେ କି ଜିଇଁଲେ ତମକୁ କାଣା ବାଧୁଛେ? ଯାହା ହେଲେ ହେବା ପଛେ ମୋର ବୁଆକେ ଆଜି ଛାଡ଼େ ନାଇଁ ମାରମି ତ। ଇଏ ବୁଆ, ହେଲା ଗୋ ବହୁ, ଛାଡ଼ି ଦିଅ, ଆମର ଭୁଲ ହେଲା। ତୁମର ମୁଡ ହେଲା ବାଘ ଧରା।